ହେଲାନ, 18-19 ଦିନ ହେଲାନ, ଆକ୍ଚୁଆଲି 15 ଦିନ ଡବଲ ସାର୍ ଦେବାର କଥା ବଲ ତ, ବାକି ଆମରଟା 2-4 ଦିନ ଲେଟ୍ ହେଇଗଲାନ। ଦେଖାଲୁ। ହେ ଯେନ୍ 13 ଭଲିଆ ନି ଦିଛେ କେଁ, ହେଟା ହେତେ ପହ୍ଲା ପିଟି ସାରିନି ନହେଲା। ଆର୍ ସେ ଆଡ଼େ ଯେନ୍ ଡେଙ୍ଗା ଡେଙ୍ଗା ନି ଅଛେ କେଁ, ସେ ପହ୍ଲା ମାନେ ନାଇଁ ପିଟି। ତ ହ୍ୟାଲୋ ଗାଇସ୍, ଜୟ କିଷାନ। ତ ଦେଖି ପାରୁଥିବ, ଇଟା ଆମେ ଆକ୍ଚୁଆଲି ଡବଲ ସାର୍ ଦେଉଛୁଁ। ଆଉ ଆମର ଇ ଧାନ୍ କେ ହଉଛେ ନିଙ୍ଗା। ଆଜି ହେଇଗଲାନ 18-19 ଦିନ ହେଲାନ, ଆକ୍ଚୁଆଲି 15 ଦିନ ଡବଲ ସାର୍ ଦେବାର କଥା ବଲ ତ, ବାକି ଆମରଟା 2-4 ଦିନ ଲେଟ୍ ହେଇଗଲାନ, ପାଏନ୍ ବର୍ଷାର୍ ଲାଗି ଆର୍ ଡୁଲି ମାକୁ ପାଏନ୍ ନି ଥେ ତ, ସେଥିର୍ ଲାଗି ବୋଲିକରି। ଆଉ ଆମେ ଇଟା ଡବଲ ସାର୍ ଦଉଛୁଁ ନିଙ୍ଗା, ୟୁରିଆ, ଗ୍ରୋମୋର, ପଟାସ୍ ଆଉ ଫେଟରା, ହେଲା। ତ ଡବଲ ସାର୍ରେ ଏତେ ହିଁ ଦେବାର କଥା। ଆଉ ଯେନ୍ ମାନେ ବେଶୀ ଦେଇ ପାରୁଛ ତ ଭିଟାମିନ୍ ଫିଟାମିନ୍ ଭଲ୍ କଥା, ନାଇଁ ତ ନି ଦେଇ ପାରଲେ ବି ଭଲ୍ ହେ। ତ ଆମେ ଇଟା ଏତେ ଦଉଛୁଁ ଆଉ ଡବଲ ସାର୍ ଇଟା ଦଉଛୁଁ। ତ ଚାଲ ଗାଇସ୍, କିଛି ଲେଟ୍ ନି କରିକି ଡବଲ ସାର୍ ଭିଡ଼ିଓ ଦେନୁ। ଆଉ ତୁମର ଆଡ଼େ ଡବଲ ସାର୍ ଦେଲ କି? ଆକ୍ଚୁଆଲି ଗାଇସ୍, କଥାଟେ କହେମି କେଁ, ଆମର ଇଟା ଦେଖ ନି, ଅଧା ଡବଲ ସାର୍ ଦେନୁ ନ, ଆଉ ଅଧା ନି ପହ୍ଲା ପକେଇଛୁଁ ଏବେ, ହେଲା, ଯେନ୍ଟା କି 7 ଦିନ 8 ଦିନ ହଉଛେ, ଆଉ ଗୁଟେ କାଲକେ ରୁଇବି, ହେନ୍ତା ହିଁ ହଉଛେ। କାଁ କରବ କହ, ଆମର ଚାଷୀ ଲାଇଫ୍ ହେନ୍ତା ହିଁ ହେସି। କେତେବେଲେ ସାର୍ ଖତ୍ ଦଉଥିବ, କେତେବେଲେ ପହ୍ଲା ରୁଉଥିବ, କେତେବେଲେ କେନ୍ ଆଡ଼େ ଲଟା ବାଛୁଥିବ, କିଛି ଗ୍ୟାରେଣ୍ଟି ନି ଥାଏ, ହେଲା। ଆମର ଚାଷୀ ଲାଇଫ୍ ଏନ୍ତା ହିଁ ହେସି। ଜୟ କିଷାନ ଗାଇସ୍, ମୁଇଁ ଇହାଦେ ଫଟାଫଟ ପହ୍ଲା ବେଶୀ ଗପା ଗୁପି ନାଇଁ କରିକି ସାର୍ ଝିଡ଼ସି, ଠିକ୍ ଅଛେ ଗାଇସ୍, ଜୟ ମା ସମଲେଇ। ତ ଗାଇସ୍, ଫାଇନାଲି ଇହାଦେ ମୁଇଁ ଇଟା ପହଞ୍ଚି ଆଇନି ଖେତ୍କେ। ଆଉ ଦେଖ ଗାଇସ୍, ଇଟା ରୁଇମା ବୋଲ ତ, ଯେନ୍ ପାଏନ୍ ଅଛେ ଇଟା ରୁଇମା। ଆଉ ଇଟା କାଲିକା ରୁଇ ସାରିଲେନ ହେଲା, ଆର୍ ସିଆଡ଼େ ଦେଖ, ଇଟା ପହ୍ଲା ମରାମରି କରୁଛନ୍, ହେଲା। ତ ଚାଲ ଗାଇସ୍, ମୁଇଁ ବି ଇହାଦେ ପହ୍ଲା ପୁହ୍ଲି ପିଟବାର ଆରମ୍ଭ କରସିନ। ଆଉ ପହ୍ଲା ପୁହ୍ଲି ପିଟି ପୁଟା କରି ଆଗକେ ଯାଉଁ। ତ ଗାଇସ୍, ଇହାଦେ ଇଟା ମୁଇଁ ଯାଉଛେଁ ନିକା ପହ୍ଲା ପିଟବାର୍ ଲାଗି। ପହ୍ଲା ପିଟବାର୍ ଲାଗି ବୋଲେ ସିଆଡ଼େ ପହ୍ଲା ପୁହ୍ଲି ମାରୁଛନ୍ ତ, ବେଲେ ପହ୍ଲା ପୁହ୍ଲି ଗୁଡ଼ା ତ ପିଟମା, ଆଉ ପହ୍ଲା ପୁହ୍ଲି ପହ୍ଲା ପିଟି ସାରୁଁ, ତାରପରେ ନିକା ଯିମା ଆଉ ଦୁହୁରାବାର୍ ପଡ଼ବା ତ ଆକ୍ଚୁଆଲି 1-1.5 କିଲୋମିଟର ଖାଲି ଏନ୍ତା ଆରି ଆରି କରି। ତ ସେଥିର୍ ଲାଗି ବୋଲିକରି ଟିକେ ଜଲ୍ଦି ଜଲ୍ଦି ପହ୍ଲା କାମଟା ସାରୁଁ, ତାରପରେ ଆଗକେ ଯିମା ବଢ଼ମା, ହେଲା। ଠିକ୍ ଅଛେ ଗାଇସ୍, ଆରମ୍ଭ। ତ ଫାଇନାଲି ଗାଇସ୍, ଦେଖି ପାରୁଥିବ ଯେନ୍ଟା କି ମୋର୍ ପଛଆଡ଼େ ହେ ଯେନ୍ 13 ଭଲିଆ ନି ଦିଛେ କେଁ, ହେଟା ହେତେ ପହ୍ଲା ପିଟି ସାରିନି ନହେଲା। ଆର୍ ସେ ଆଡ଼େ ଯେନ୍ ଡେଙ୍ଗା ଡେଙ୍ଗା ନି ଅଛେ କେଁ, ସେ ପହ୍ଲା ମାନେ ନାଇଁ ପିଟି ସାରବାର୍ ଥିଲେ। ଆର୍ ଏତେ ପହ୍ଲା ମାରଲେ ଆଜି ଆକ୍ଚୁଆଲି ମାନେ ଯେନ୍ ପାର୍ଟିରେ କି 10 ଲୋକ୍ ଆସୁଥିଲେ, ଆଜି ଆକ୍ଚୁଆଲି ସାତ ଲୋକ୍ ନ ଆସିଛନ୍। ବେଲେ ହେନ୍ତା ରୁଇବେ ବୋଲେ ତ 700-800 ଜମିନ୍ ଭଲିଆ ରୁଇବେ। ଆର୍ ଗୁଟେ ପ୍ଲଟ୍ ପହ୍ଲା ଅଛେ, ଯାହା ଲାଗୁଛେ ଗୁଟେ ପ୍ଲଟ୍ ପହ୍ଲା ନିକା ସାୟଦ୍ ନି ହେଇପାରେ। ଦେଖ, ଇଆଡ଼େ ଗୁଟେ ଏଡ଼େ ଡୁଲିଟେ ଅଛେ ତାହେଲେ, ଆର୍ ଇ ଘାରି ଯେନ୍ଟା କହୁଛୁଁ, ଇ ଦୁଇଟା ମିଶିକରି ହେଇଯିବା 600 ଜମିନ୍ ଖଣ୍ଡେ। ବେଲେ ପହ୍ଲା ତ ନାଇଁ ହେଇପାରେ ବୋଲ ତ, ପହ୍ଲା ସବକେ ଯେହେତୁ ଘଟୁଛେ, ଆମର୍ ବି ସର୍ଟ ମାରବା। କାଁ କର୍ମା କହ ଭାଇ, ଯେତେ ହେବା ହେବା ରୁଇମା, ବାକିଟା ବୁନବାର୍ କେ ହିଁ ପଡ଼ବା। ସବେ ଯେହେତୁ ବୁନୁଛନ୍ ନିକା, ଆମେ ବି ବୁନମା, ଆର୍ କାଁ କର୍ମା କହ ଗାଇସ୍। ଆଉ ଯେତେ ପହ୍ଲା ନି ପିଟବା ତାହେଲେ ନିକା ଫଟାଫଟ ଗାଇସ୍, ମୁଇଁ ଇହାଦେ ପିଟସି ତାହେଲେ। ଆଉ ଠିକ୍ ଅଛେ ଗାଇସ୍, ଆଗକେ ଭିଡ଼ିଓରେ ବନେ ରହ। ପହ୍ଲା ରୁଇ ଯାଉଛନ୍, ସେନକେ ପହ୍ଲା ନେମା ଆର୍ ସେନ ବି ଭିଡ଼ିଓ ବନାମା। ଠିକ୍ ଅଛେ ଗାଇସ୍, ଭିଡ଼ିଓରେ ଖାଲି ଲାଷ୍ଟ ତକ୍ ଦେଖ, ହେଲା, ଚାଷୀ ପିଲା ବୋଲିକରି ଟିକେ ଟିକେ ସପୋର୍ଟ କରୁଥ, ହେଲା। ଠିକ୍ ଅଛେ ଗାଇସ୍, ଜୟ କିଷାନ। ଫାଇନାଲି ଗାଇସ୍, ଆମେ ପହ୍ଲା ପୁହ୍ଲି ଆର୍ ଆଦି ସାନୁ ଆର୍ ପକେ ପକା ବେସାନୁ, ତ ଇଆଡ଼େ ଆମର୍ ପହ୍ଲା ରୁଆ ଚାଲିଛେ, ଦେଖ ଗାଇସ୍। ତ ଫାଇନାଲି ଗାଇସ୍, ଇଠାନର୍ ପହ୍ଲା ରୁଆ ହେଇ ସରିଗଲା। ଆଉ ପହ୍ଲା ବଲ ତ ନିକା ଯେନ୍ତା ସେନ୍ତା କରି ବି ନିକା ଏଡ଼ଜଷ୍ଟ ହେଇଗଲା ବଲ ତ। ଆଉ ଦେଖି ପାରୁଥିବ, ପହ୍ଲା ରୁଆ ଏଇଟା ସରଲା, ଆଉ ଗୁଟେ ଖେତ ବାକି ରହେଲା ବଲ ତ, ସେଟା ଏଭେ ପହ୍ଲା ପକେଇଛୁଁ, ଯେନ୍ଟା କି ଆଉ 2-4 ଦିନ ପରେ କି 5 ଦିନ ପରେ ରୁଇମା। ଆଉ ଇନର୍ଟା ଯେନ୍ତା ସେନ୍ତା କରି ଏଡ଼ଜଷ୍ଟ ହେଇଗଲା, ବହୁତ ଡର ଲାଗୁଥିଲା ବଲ ତ, ବେଲେ ନିକା ନି ହୁଏ ବୋଲିକରି, ବାକି ଯେନ୍ତା ସେନ୍ତା କରି ହେଇଗଲା। ତ ଦେଖ, ମୁଇଁ ତମକୁ ସବୁ କିଛି ବ୍ୟାକ୍ କ୍ୟାମେରାର ଭ୍ୟୁ ହେଲା ଦେଖେଇ ନଉଛେ, ହେଲା, ଏଇ ଖେତର ଦୃଶ୍ୟ ଟିକେ, ହେଲା। ତ ଗାଇସ୍, ଇଟା ଆମେ ପହ୍ଲା ରୁଆ ରୁଇ ସରିଗଲା। ଆଉ ଏବେ ଆମେ ଯାଉଛୁଁ ଘରକେ। ଆଉ କାଁ କର୍ମା କହ ଭାଇ, ଆଜି ଟିକେ ସୁକୁନ ଲାଗ୍ବା, ଗୁଟେ ଫାଲର ପହ୍ଲା ରୁଆ ସରିଗଲା ତ। ତ ଗାଇସ୍, ଆକ୍ଚୁଆଲି ନିକା ଏ ଭିଡ଼ିଓଟା ଏନ ଏଣ୍ଡ କରୁଛେଁ। ଆଜି ଭିଡ଼ିଓଟା ଯଦି ଭଲ୍ ଲାଗଲା, ଲାଇକ୍ ସେୟାର କରବାର୍ କେ ନାଇଁ ଭୁଲବ। ଠିକ୍ ଅଛେ ଗାଇସ୍, ଜୟ ମା ସମଲେଇ, ଜୟ କିଷାନ।